ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ରହ। ଆଉ ଇଲାହତେ ଆମର୍ ବାବରାକେ ଜଗନ୍ନାଥ ମନ୍ଦିର୍ ନେ ଏନ୍ତା ସଜା ହେରିସ୍। ତ ବାବୁକେ ବାପା ଏନେ ଉପାସ କରେରିନ୍, ହମ୍ ଯାଏରେନ୍ ଗୁଟେ ବଡ଼ ମା ଘରଲା ଉପାସ କରେଲ୍। ରାତିକେ ପୂଜା ହେଇସ୍ ନା, ଜନ୍ମାଷ୍ଟମୀକେ 9:30 ପରେ ପୂଜା କରିନ୍। ତ ଦେଖ, ଇଲା ଗୁଟେ ମୋର୍ ନନନ୍ଦ ଏନ୍ ସୋନାଲି, ଉଙ୍କର୍ ଘର୍ ହମ୍ ଯାଏରେନ୍ ପୂଜା କରେଲ୍। ଆଉ ଇନେ ଯେ ଯେ ଉପାସ କରିନ୍ ହେନ୍ ସମସ୍ତେ ବସେରିନ୍। ଇଲା ଲଡ୍ଡୁ ଗୋପାଲ୍ଲା ପଞ୍ଚାମୃତି ଗଧାଏ ବୁଡ଼ାକେ ଇଲା ଉଙ୍କର୍ ଡ୍ରେସ୍ ପିନ୍ଧାତ୍ ରିହିନ୍। ଦେଖ, ଆମର୍ ଲଡ୍ଡୁ ଗୋପାଲ୍ କେତେ ସୁନ୍ଦର୍ ଦିଶଥେନ୍ ଯେ, ଉଙ୍କର୍ ଡ୍ରେସ୍ ବି ବହୁତ ବଢ଼ିଆ ହଏରିସ୍ ଲଡ୍ଡୁ ଗୋପାଲ୍କେ। ଆଉ କିଏ କିଏ ଜନ୍ମାଷ୍ଟମୀ ଉପାସ କରିଥ ଯେ ମଲା ବତାହା। ମୁଇଁ ଛୋଟ୍ ବେଲେ କରତ୍ ରହେଁ, ବିହା ହେଇକେ ଆଇଲା ପରେ ଛାଡ଼୍ ଦେଁ ଯେ ଆଉ ନିହା ଷ୍ଟାର୍ଟ କର। ଭଗବାନ୍ କି ଦୟା ରହି ତ ଫିର୍ କେବେ ଷ୍ଟାର୍ଟ କରବୋ। ତ ଦେଖ, ଆମର୍ ଲଡ୍ଡୁ ଗୋପାଲ୍ ଡ୍ରେସ୍ ପିନ୍ଧ ପୁନ୍ଧା କି ରେଡି ହେଇଗିନ୍। ଏଖେନୁ ମାନେ ଉଙ୍କର୍ ଜାଗାଥି ବସିହିଁ। ତ ଇଲା ଘରେ ନ ସବୁ ଡେକୋର୍ କରେରିହିନ୍ ମୋର୍ ନନନ୍ଦ ଇଲା। ତ ଦେଖ, ଯେତ୍କି ହଲ୍ ପାରିସ୍, ଘରେ ତ ସବୁ ଜିନିଷ୍ ଆଭେଲେବୁଲ୍ ନି ରହେ। ଆଉ ପହେଲା ଯେନ୍ ଫଟୋ ଯେନ୍ ଦେଇହାଁ, ହେଲା ଆମ ଜଗନ୍ନାଥ ମନ୍ଦିର୍ କି ଫଟୋ ଏ, ହେନେ ବଢ଼ିଆ ସଜାରିହିନ୍। ଇନେ ବି ବଢ଼ିଆ ସଜାରିନ୍, ବାକି ଘରେ ହେତ୍କି ହଲ୍ ନି ପାରେ। ତ ଦେଖ, ଲଡ୍ଡୁ ଗୋପାଲ୍ ଇନେ ନିଜେକେ ଜାଗାଥି ବସ୍ ଗୁଇନ୍ ଆଉ ବେଲୁନ୍ ଫେଲୁନ୍ ସବୁ ସଜାରିହିନ୍। ଇଲା ବାହ୍ମୁନ୍ ପୂଜା କରତ୍ ରିହିନ୍, ବହି ପଢ଼ତ୍ ରିହିନ୍ ଇଲା। ତ ଇଲା ଫିର୍ ଦେଖ, ମାଲା କରି ରିହିନ୍। ମୋର୍ ଭିଡ଼ିଓ ଥି ଯେ ବି ନୂଆ ଆହା, ପ୍ଲିଜ୍ ମୋ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦହ, ଲାଇକ୍ କରହ ଆଉ ଟିକେ ସେୟାର କରିଦହ। ଫିର୍ ଇଲା ମଝିଥି ମୁଇଁ ସୁଟ୍ ନି କରି, ଫିର୍ ଇଲା ଆଲତି କରେନ୍ ହମ୍ ଲାଷ୍ଟ ନେ। ତ ଇଲା ସୋନାଲି ଆଉ ଆଲତି କରିକି ସାରିନ୍, ତାପରେ ଇଲା ବାହ୍ମୁନ୍ ଇଲା ଆଲତି କରତ୍ ରିହିନ୍। ଜନ୍ମାଷ୍ଟମୀ 2 ଦିନ୍ ଆହେ, କେନ୍ କେନ୍ ଆଡ଼େ କାଲି ସେଲିବ୍ରେଟ୍ କରିନ୍ 15 ଅଗଷ୍ଟ, ଆଉ କେନ୍ କେନ୍ ଆଡ଼େ ଆଜି ସେଲିବ୍ରେଟ୍ କରିହିଁ। କିନ୍ତୁ ଆମର୍ ଆଡ଼େ 15 ଅଗଷ୍ଟ ନୁ ସେଲିବ୍ରେଟ୍ କରିନ୍। କାହାର୍ କାହାର୍ ଆଡ଼େ କେଭେ କେଭେ କରିନ୍ ଯେ ମଲା ବତାହା। ଆଉ ମୋର୍ ଭିଡ଼ିଓ ତୁମଲା ମଲା କେନ୍ତା ଲାଗଥେ ଟିକେ କହ। ତ ଦେଖ, ଇଲା ଲେଟ୍ ହେଇଯାରିସ୍ ନ ବହୁତ, 11:30, 12 ବଜେ ପାଖାପାଖି ହେଇଯାରିସ୍ ନ। ଫିର୍ ଇଲା ଦେଖ, ଲଡ୍ଡୁ ଗୋପାଲ୍ଲା କ୍ଷୀର ପିଏନ୍, ଉଙ୍କର୍ ଦୁଲିଥି ଦୁଲେନ୍। ଆଉ ଦେଖ, ଇଲା କେନ୍ତା ଡେକୋରେସନ୍। ଆମର୍ ଲଡ୍ଡୁ ଗୋପାଲ୍ ଦେଖ, ଫୁଲମାଲା ମୁଲି ପିନ୍ଧକେ ପୁରା ରେଡି। ଦେଖ, କେତେ ସୁନ୍ଦର୍ ଦୁଲା ଦୁଲଥେନ୍ ଯେ ଲଡ୍ଡୁ ଗୋପାଲ୍। ଫିର୍ ଇଲା ମୁଇଁ ଆଉ ବାବୁ ଆସେନ୍ ଟିକେ, ବାବୁଲା କହେଁ ଚଲ୍ ଟିକେ ଇଏ କରବୁ କକେ। ତ ବାବୁ ଆଉ ମୁଇଁ ଇଲା ଗୁରସ୍ ପିଆ ଦତ୍ ରହେନ୍। ଦେଖ ଇଲା। ଦେଖ, ପୁରା ସଥେ ପିଇଦତ୍ ରହିନ୍। ବହୁତ ମଜା ଲାଗତ୍ ରହିସ୍। ବାବୁ ବି ଟିକେ ପିଏଇସ୍, ବାବୁ ବି ବହୁତ ଖୁସି ହେଇଯାତ୍ ରହିସ୍। ଆଉ ଘରେ ପୂଜା କଲେ ହେତ୍କି ଭଲ୍ ଲାଗଥେ, ନିଜେ ସବୁ କରେଲ୍ ହେଥେ। ଆଉ ମନ୍ଦିର୍ ନେ ତ ବହୁତ ଭିଡ଼୍ ରହଥେନ୍, ହେଥିଲାଗି ହମ୍ ମନ୍ଦିର୍ ନି ଯାଇ ଘରେ ନ କରେନ୍। ତ ଇଲା ମୁଇଁ ଗୁରସ୍ ପିଆତ୍ ରହେଁ ମହାପ୍ରଭୁଲା। ଦେଖ, ଆମର୍ ଲଡ୍ଡୁ ଗୋପାଲ୍ କେନ୍ତା ବସିନେ ହେନ୍ ଯେ ମୁକୁଟ୍ ପିନ୍ଧକେ। ଇଲା ଫିର୍ ବାବୁକେ ବାପା ଟିକେ ଗୁରସ୍ ପିଆ ଦିନ୍। ଆଉ ଟିକେ ଇଲା ସବୁଆଡ଼େ ଭିଡ଼ିଓ ସୁଟ୍ କର୍ ପକାଏ ହଁ ମୁଇଁ। ବହୁତ ଭଲ୍ ଲାଗିସ୍, ଉପାସ୍ ନି ରହେଲେ ବି କାହିସ୍, ବହୁତ ଭଲ୍ ଲାଗଥି। ଆଉ ଇଲା ପ୍ରସାଦ୍ ଫିର୍ ହମ୍ ଘର୍ ପଲା ଆସେନ୍, ପୂଜା ସରିସ୍। ଇଲା ମୁଇଁ ଘରେ ମୁଗ୍ ସିଝା ବନାଏ ରହେଁ, ସୁଜି ବନାଏ ରହେଁ। ଇଲା ମୁଇଁ ବନାକେ ସାରେ ସୁଟ୍ ନି କରି, ନେକ୍ସଟ ଦିନ ସୁଟ୍ କରେ ହଁ। ତ ଇଲା ଏତ୍କି ଏତ୍କି ଖାଲି ହେଇଗିସ୍ ନ, ଫୁଲ୍ ଫୁଲ୍ ରହିସ୍। ଇଲା ମଡ଼ିଆକେ ଟିଖୁର୍, ମୁଗ୍ ସିଝା, ମିଠା, ଫଲମୂଲ୍ ତୁମଲା ମଲା ମୋର୍ ଭିଡିଓ ଭଲ୍ ଲାଗେ ରେ। ବାଏ।